ଆଡୁ କେନ୍ ମିଟିଂ ଗୁଟେ ଅଛେ। ଆରୁ ଏତେ ସାରା ଲୋକ୍, ପୁରା ଖୁବ୍ ଲୋକ୍ ଭିଡ଼ ହେଇଯାଇଛନ୍। ଏତେ ଏତେ ଲୋକ୍, କେତେଟା 10ଟା ଗାଁରୁ ଆସିଛନ୍ ସବୁ ଗ୍ରୁପର ମା ମାନେ। ଏତେ ସାରା ଲୋକ୍ ଦେଖୁନ୍, ବହୁତ ଭିଡ଼ ହେଇଯାଇଛେ। ଆମେ ଇନେ ବସିଛୁଁ କୁଲରର ହାୱା ଖାଇବାର୍ ଲାଗି, କୁଲର ପାଖେ। ବହୁତ ଗରମ ଲାଗୁଛେ। ଇଟା ହେଲା ମୀରା, ଇଟା ହେଲା ମିନୁ, ଆମ ବୁହେନ୍। ଦେଖେଇ ଦଉଛେଁ ଟିକେ ସବୁ। କେତେ ସାରା ଲୋକ୍। ଏଟା ବେଲଖଣ୍ଡି ମନ୍ଦିରରେ ଅଛୁଁ। ବେଲଖଣ୍ଡି ମନ୍ଦିର ବି ଦେଖାମି ଟିକେ। ଲୋକ୍ ପୁରା ଆସୁଛନ୍, ତାହେଲେ ଆସୁଛନ୍, ଏବେ ତକ୍ ନାଇଁ ବନ୍ଦ ହେବା, ତ ବହୁତ ଲୋକ୍ ଆସୁଛନ୍। ଏ ଗେଟ୍ ଟିକେ ଟିକେ ଦିଶୁଛେ, ମନ୍ଦିର ଯିବାର ଲାଗି ରାସ୍ତା। ମଜା ଲାଗୁଛେ ଆର୍ ଖୁବ୍ ଗରମ ବି ଲାଗୁଛେ। ଦେଖ, ଦେଖାମି। ସମସ୍ତ ପ୍ରେସ ମିଡିଆ ଭାଇମାନଙ୍କୁ ଆମ ବିଶେଷ ଅନୁରୋଧ, ଆପଣମାନେ ଆସି ଆପଣଙ୍କର ସିଟରେ ବସି ପଡ଼ନ୍ତୁ। ସମସ୍ତ ମିଡିଆ ସାର୍। ପୋଜ ନା ମିନୁ। ଲୋକମାନେ ଦେଖୁଛନ୍ ବେକ୍ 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 ସବୁ। ମୀରା, ଇଆଡ଼େ ଟିକେ ଦେଖ, ଦେଖିଦି ଟିକେ। ତ ନା, ଏତ୍କି ଲୋକକେ ଦେଖାସି ନର୍ କେ ଥିଲେ, ସେମ୍ ଲୋକ୍ ଅଛନ୍ ପୁରା।